ହାଏ ଫ୍ରେଣ୍ଡ, କେନ୍ତା ଅଛ? ଇଟା ଆଜ୍ ଆମେ ଆମର୍ ଝାରସୁଗୁଡ଼ାନୁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଇଛୁଁ। ଆଉ କିଛି ପର୍ସନାଲ୍ କାମ୍ ଥିଲା, ହେଥିର୍ ଲାଗି ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଇଛେଁ ମୁଇଁ, ଯେନ୍ଟାକି ମୋର୍ ନିଜର୍ ଗାଁ ଏ, ମୋର୍ ଘର୍ ବି ଏ। ଆଉ କହେବାର୍ ଲାଗି କିଛି ନୂଆ ଜିନିଷ୍ ବି ଦେଖାବାର୍ ଲାଗି ଚାହୁଁଛେଁ। ଯେନ୍ ବଲାଙ୍ଗୀରର୍ ଆମର୍ ଯେନ୍ ରାଜା ଥିଲେ, ତାଙ୍କର୍ ପ୍ଲେସ୍କେ ଆଜ୍ ବୁଲି ଯିମା। ପ୍ଲେସ୍କେ ବୁଲି ଯିମା। ବହୁତ୍ ଦିନୁ ଭାବୁଥିଲି ପ୍ଲେସ୍କେ ଦେଖି ଯିମା, ବୁଲି ଯିମା, ଲେକିନ୍ ଆଜ୍ ତାଙ୍କର୍ ପ୍ଲେସ୍କେ ଦେଖାମି ଆଉ ତାଙ୍କର୍ ବାରେରେ କିଛି କିଛି କହେମି, ଯେନ୍ଟାକି ଆପଣମାନେ ବି ଦେଖିଥିବେ ୟୁଟ୍ୟୁବ୍ରେ, ସେ ତାର୍ ବାରେରେ କିଛି କିଛି କହେମି। ଆଉ ଆଗକେ ଦେଖମା, ତାଙ୍କର୍ ଭିଡ଼ିଓ ବନେଇକରି ଆପଣକେ ଦେଖଉଛେଁ ମୁଇଁ, ଭଲ୍ ଲାଗ୍ବା କି କେନ୍ତା ଟିକେ ଦେଖବ। I love Balangir. ଗଲୁନ, ଆମେ ଯେନ୍ ଜାଗାକେ ଆସୁଥିଲୁ, ଆମର ଯେନ୍ଟା କି ବଲାଙ୍ଗୀରର ରାଜମେହେଲ, ଯେନ୍ଟା କି ପାଟଣା ଷ୍ଟେଟ୍ର ରାଜା ଥିଲେ, ଲେକିନ୍ ତାଙ୍କର ମେହେଲଟା ଥିଲା ଆମର ବଲାଙ୍ଗୀରେ, ଯେନ୍ଟା କି ଶୈଳଶ୍ରୀ ପ୍ଲେସ୍ କହେସନ୍। ରାଜା ତ ନିନ, ଲେକିନ୍ ରାଜାର ନାତିମାନେ ରହୁଛନ୍ ଫିଲହାଲ୍, ଏଛେନ୍ ତ ନିନ। ଆଉ ରମାଇ ଦେବ ସେ ରାଜାର ନାଁ ଥିଲା। ଆଉ ଇଟା ତାଙ୍କର ମୁଖ୍ୟ ଦ୍ୱାର ହେଲା, ଭିତରକେ ପ୍ରବେଶ କରବା, ମେନ୍ ଗେଟ୍ ଯେନ୍ଟା କହେସନ୍। ଆସ, ଧୀରେ ଧୀରେ ଭିତରକେ ଯିମା ଆଉ ଦେଖମା ଭିତରେ କେନ୍ତା କେନ୍ତା ଅଛେ। ଆଗକେ ଭିଡ଼ିଓ ସବୁ ଦେଖାମା, ପ୍ଲେସ୍ର ବି ଭିଡ଼ିଓ ଦେଖାମା, ଯେନ୍ଟା କି ଶୈଳଶ୍ରୀ ପ୍ଲେସ୍ କହେସନ୍। ବହୁତ ସୁନ୍ଦର ଅଛେ, ଗେଟ୍ ନୁ ତ ଜନା ପଡୁଛେ। ସୋ ଭିତରକେ ଯାଇକରି ଦେଖାମା। ଯେନ୍ଟା କି ବଲାଙ୍ଗୀରର ପହଲେ ଯେନ୍ ଷ୍ଟେଟ୍ଟା ଥିଲା ପାଟନା ଷ୍ଟେଟ୍, ଇଟା ସେ ତାଙ୍କର୍ ସେ ରାଜାଙ୍କର ମେହେଲ, ଯେନ୍ଟା କି ଆମର୍ ରମାଇ ଦେବ ଥିଲେ। ରମାଇ ଦେବ ଯେ କି ଆମର୍ ବଲାଙ୍ଗୀରର ରାଜା ଥିଲେ, ଲେକିନ୍ ସେ ରହୁଥିଲେ ପାଟନାରେ, ଲେକିନ୍ ତାଙ୍କର୍ ମେହେଲଟା ଯେନ୍ଟା ଥିଲା, ଯେନ୍ଟା କି ରାଜା ପ୍ଲେସ୍ କହେସନ୍, ବଲାଙ୍ଗୀରର ବହୁତ ସୁନ୍ଦର ପ୍ଲେସ୍, ସେଟା ଇ ପ୍ଲେସ୍। ଇ ପ୍ଲେସ୍ଟା ଇନେ ଫିଲହାଲ୍ ତ ରାଜା ନି ରହେବା, ମଝି ମଝି ତାଙ୍କର୍ ଆଏସନ୍, ବୁଲି ବୁଲା ଆଏସନ୍, ବୁଲି ବୁଲା କରି ଯିସନ୍। ଖାଲି ପ୍ଲେସ୍ ଦେଖେଇ ପାରମା। ଆସ, ପ୍ଲେସ୍ ଆଡ଼େ ବୁଲି ବୁଲା ଯିମା, ପ୍ଲେସ୍କେ ଦେଖିକରି ଯିମା। ଆମର୍ ଯେନ୍ଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ ପହଲେ ଯେନ୍ଟା ଆମର୍ ପାଟଣା ଷ୍ଟେଟ୍ ଥିଲା, ଇଟା ସେ ପାଟଣା ଷ୍ଟେଟ୍ର ଯେନ୍ ରାଜା ଥିଲେ, ରାଜା ତ ନିନ, ଲେକିନ୍ ତାଙ୍କର୍ ନାତି ନାତେନ୍ ମାନେ ଯେନ୍ ଅଛନ୍, ସେମାନେ ଇଥି ରହୁଛନ୍। ରହୁଛନ୍ କହିଲେ ପର୍ସନାଲ୍, ମତଲବ୍ ଯେତେବେଲେ କାମ୍ ବାମ୍ ପଡ଼ଲେ ସେତେବେଲେ ଆଏସନ୍, ନି ହେଲେ ନି ଆଏସନ୍। ସେ ମେହେଲ୍ ଏ, ଦେଖ ଠିକ୍ ସେ। ବଢ଼ିଆ ହଉଛେ ନା? ସନି ବଢ଼ିଆ। ଏଲେ ଖୁଲା ଅଛେ, ଆସ। ଏ ମନ୍ଦିରଟା ଅଲଗା ଅଛେ କେଁ ମନ୍ଦିର?